ତ ହେ ଗାଇଜ୍, ମୁଇଁ ଦେବ କୁମାର, କ୍ରେଜି ବୟ ଦେବ ଅଫିସିଆଲ, ସ୍ୱାଗତ କରୁଛେଁ ତମମାନକେ ଆର୍ ଗୁଟେ ନୂଆ ଭ୍ଲଗରେ। ତ ଆଜିର ଭ୍ଲଗ ପୁରାପୁରି ଦେଖି ପାରୁଥିବ, ପୁରା ବାହାଲ ଜଙ୍ଗଲ। ବେଲେ ଟୋଟାଲି ଜଙ୍ଗଲ ମେ ମଙ୍ଗଲ କରି ଆସିଛୁଁ। ବେଲେ ପୁରା ଗାନା ମସ୍ତି ଚାଲିଛେ ଜଙ୍ଗଲ ନେ ଆଜି। ଜଙ୍ଗଲ ତ ନୁହେଁ ସେ ବାହାଲ ହେ, କେନ୍ତି ଇଟା ଗୁଟେ ଜଙ୍ଗଲ, ଇଟା ତ ବାହାଲ ଯେନ୍ଟା କି ଡୋଲି ଡୁଲା ଅଛେ, ସେଟା ତମମାନେ ସବୁ ଦେଖି ପାରୁଛ। ତ ଆଜିର ଭ୍ଲଗ ବେଲେ ଖାଲି ଏତ୍କି ମୁଇଁ ତମମାନକେ ଜଣାବାର ଥିଲା ଗାଇଜ୍, ଗୁଟେ ଅପଡେଟ୍ ଦେବାର ଥିଲା, ଯେନ୍ଟା କି ମୁଇଁ ତମମାନକେ ଆଗେ କହେବି। ବାକି ଏବେ ଆମେ କେନ୍ ଜାଗାନେ ଆସିଛୁ, କେନ୍ଥିର୍ ଲାଗି ଆସିଛୁ, ସେଟା ମୁଇଁ ତମମାନକେ କହି ଦଉଛେଁ। ତ ଗାଇଜ୍, କାଲକେ ଯେନ୍ଟା କି ଜାନି ପାରୁଥିବ, ଗୁରୁବାର ଯେନ୍ଟା କି ଲକ୍ଷ୍ମୀ ପୂଜା କାଣା ମାନେ କରବେ, ସେଥିର୍ ଲାଗି ଆମେ ଧାନ୍ ଧୁନି ଟିକେ ଫୁଲ୍ ଫୁଲା ଆନି ଆସିଛୁ। ଆରୁ ତ ମୁଇଁ ଭାବଲି ଯେ ଆମେ ବୁଲି ଆସିଛୁ ବେଲେ ହେଥିର୍ ଲାଗି ମୁଇଁ ଗୁଟେ ଭ୍ଲଗ ଷ୍ଟାର୍ଟ କରିଦେସି। ଆରୁ ମେନ୍ ରିଜନ୍ ହେଲା ଇ ଭ୍ଲଗ ଷ୍ଟାର୍ଟ କରବାର ବେଲେ ମୁଇଁ ଗୁଟେ ଅପଡେଟ୍ ଦେବାର ଥିଲା ତମମାନକେ ଇ ଭ୍ଲଗ ନେ। ଆର୍ ସେ ଅପଡେଟ୍ଟା ହେଲା ଯେନ୍ଟା କି ମୋର୍ main channel crazy boy Dev official channel, roast channel, ସେ ରୋଷ୍ଟ ଚ୍ୟାନେଲ୍ ନେ ମୁଇଁ ଗୁଟେ ରୋଷ୍ଟ ଭିଡ଼ିଓ ଅପଲୋଡ୍ କରିଥିଲି 2 ଦିନ ତଲେ। ତ ସେ ରୋଷ୍ଟ ଭିଡ଼ିଓଟା ବହୁତ ହାର୍ଡ ହେଇଛେ। ଆର୍ ସେ ରୋଷ୍ଟ ଭିଡ଼ିଓ ନେ ଏତେ ଗାଁଡ଼ ଫାଟ ରେସ୍ପନ୍ସ, ବେଲେ ଫାର୍ଷ୍ଟ ଟାଇମ୍ ଏକା ନିକେନୁ ରୋଷ୍ଟ ଭିଡ଼ିଓ ନେ ମୁଇଁ ବେଲେ 24 ଘଣ୍ଟା ଭିତରେ ଏକା ଫାର୍ଷ୍ଟ ଟାଇମ୍ 10K views cross ହେଇଥିଲା। ଏତ୍କି ଭଲ ପାଇବା ତମମାନକର, ସେଥିର୍ ଲାଗି ତମମାନକେ ପୁରା ଦିଲ୍ ସେ thank you so much. ଆରୁ ମୁଇଁ ତମମାନକେ ଇ ଚ୍ୟାନେଲ୍ ନେ କାଜେ thank you so much କହୁଛେଁ ବେଲେ ଗାଇଜ୍, ଇ ଭିଡ଼ିଓ ନେ ଯେନ୍ ମାନେ ଭିଉଅର୍ସ ମାନେ ଅଛ, ଯେନ୍ ଭିଉଅର୍ସ ମାନେ ବି ଇ ଚ୍ୟାନେଲ୍ର ସେ ଚ୍ୟାନେଲ୍କେ ଯାଇକରି ଭିଡ଼ିଓ ଦେଖିଛ, ତ ସେଥିର୍ ଲାଗି ମୁଇଁ ତମମାନକେ thank you so much ବୋଲି କହୁଛେଁ। ଆରୁ ଏନ୍ତା ଏକା ଆଗେ ମୋକେ ପିଆର ସପୋର୍ଟ ଦିଅ। ଆରୁ ରୋଷ୍ଟ ଭିଡ଼ିଓ କେନ୍ ଟପିକ୍ରେ ଅଛେ, କାଣା ଅଛେ, ସେଟା ମୁଇଁ ନି କହେ। ବାକି ଗୁଟେ ହିଣ୍ଟସ୍ ଦେଇ ଦଉଛେ ମୁଇଁ ତମମାନକେ ଯେ ରୋଷ୍ଟ ଭିଡ଼ିଓ ଅଛେ, ଗୁଟେ ବେଲପଡ଼ାର ବିଡ଼ିଓକେ ନେଇକରି ଗୁଟେ ରୋଷ୍ଟ ଭିଡ଼ିଓ ଅଛେ, ତାର୍ ଏଗେନଷ୍ଟରେ ହିଁ ପୁରାପୁରି ଟୋଟାଲି ରୋଷ୍ଟ ଭିଡ଼ିଓ ଅଛେ। ତ ରୋଷ୍ଟ ଭିଡ଼ିଓ ମୁଇଁ ତାକେ ନେଇକରି କାଏଁ ଯେ କରିଛେ, ଆର୍ ତାର୍ କାଣା ଭୁଲ କାଣା ଯେ ସେଟା ତମମାନେ ଭିଡ଼ିଓ ଦେଖିଲେ ହିଁ ତମମାନେ ଜାନିପାରବ। ତ ଏତ୍କି ଏକା ମୁଇଁ ତମମାନକେ ଅପଡେଟ୍ ଦେବାର ଥିଲା। ଆରୁ ଏବେ ଟିକେ ବୁଲାବୁଲି କରୁଛୁ, ଦେଖିପାରୁଛ ନା। ତ ଯେତ୍କି ବେଲେ ଗାଇଜ୍ ମୁଇଁ ଛୋଟ ଥିଲି ବେଲେ ସେତ୍କି ବେଲେ ମୁଇଁ ଇଆଡ଼େ ଆସୁଛେ, ଦେଖିପାରୁଛ ନା ସେ ଜାଗା, ସେ ଜାଗାନେ ଆସିକରି ମୁଇଁ ବସୁଥିଲି, ବହୁତ ଭଲ ଲାଗୁଥିଲା ମୋକେ। ଆର୍ ଛୋଟ ବେଲେ ମୁଇଁ ଖୁବ୍ ମୁଇଁ ଖେତ୍କେ ଆସେ, ଆର୍ ମୁଇଁ ଟିକେ ପୁରା ବେଲେ ବୁଝଛ ନା, ଏକଲା ଏକଲା ବାହାଲ ବାହାଲ ଗୁଲା ବୁଲି ବୁଲାଏ ଛୋଟ ବେଲେ। ତ ଯେତ୍କି ବେଲେ ମୋର୍ 10th ସରଲା, 10th ସରଲାକେ ମୁଇଁ ନିକେନୁ କମ୍ପ୍ୟୁଟର ସାରଲି, ତାପରେ କମ୍ପ୍ୟୁଟର ନି ତ ସାରି, ଅଧାରୁ ଛାଡ଼ିଦେଲି ବଲବାର କଥା। ଆରୁ ଯେତ୍କି ବେଲେ +2 ବି ଡ୍ରପ୍ କରିଦେଲି, ହେଥିଲାଗି ମୋର୍ ଜିନ୍ଦଗି ଏବେ ପୁରା ଝଣ୍ଡ ହେଇଯାଇଛେ, ପୁରାପୁରି ଫକ୍ ହେଇଗଲା ମୋର୍ ଜିନ୍ଦଗି। ବାସ୍ ଖାଲି ଏବେ ୟୁଟ୍ୟୁବ୍ ଚାଲିଛେ, ସୋସିଆଲ ମିଡ଼ିଆ କାଣା ହଉଛେ, କେନ୍ତା ନାଇଁ କାଣା ସବୁ, ସେଟା ତମମାନକର୍ ଉପରେ ରହେଲା। ମୁଇଁ ଖାଲି ଭିଡ଼ିଓ ବନାବା ଲୋକ୍, କଣ୍ଟେଣ୍ଟ ବନାବା ଲୋକ୍, ବାସ୍ ତମମାନକର୍ ସପୋର୍ଟ ମୋକେ ଦରକାର। ସପୋର୍ଟ ତମମାନକର୍ ଯଦି ମିଲଲା ବେଲେ ଅଧିକା ବେଲେ ତମମାନେ ହିଁ ମୋକେ କେନ୍ ଜାଗାରୁ କେନ୍ ଜାଗାକେ ପହଞ୍ଚି ପାରବ। ତ ଏତ୍କି ଏକା ଥିଲା ଭିଡ଼ିଓ। ଭଲ୍ ଲାଗଲା ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ମିଲମା ଆଉ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍ରେ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Love you all.